ହାଲୋ ଗାଇସ୍, ଯେନ୍ତା କି ଦେଖି ପାରୁଛ, ଆମର୍ ରାତିର୍ 12ଟା ହେଇଗଲା। ଏବେ ନ୍ୟୁ ଇୟର୍ କେକ୍ କାଟା ହେବା। ସବୁ ଲୋକ୍ ପୁରା ଷ୍ଟେଜ୍ ମଝିରେ ପୁରା ଫୁଲ୍। ଆମକେ ଟିକେ ବି ଜାଗା ନାଇଁ ମିଲୁଥି ଭିଡ଼ିଓ ବନାବା ଲାଗି। ଫିର୍ ଆମେ ପଲେଇ ଗଲୁ ବହୁତ ଭିତରକେ। ଆରୁ କେକ୍ କାଟବା ଲାଗି ସବୁ ପୁରା ଗୁଟେ ପାଖେ ହେଇଗଲୁ। ଏବେ ଯେନ୍ତା କେକ୍ କାଟାକୁଟି ସରବା, ଆମର୍ ଫୁଲ୍ ଡ୍ୟାନ୍ସ ହେବା। ଡ୍ୟାନ୍ସ ହେଲା ବାଦ୍ ଫୁଲ୍ ମସ୍ତି ନେମା। ଆଗକେ ଦେଖୁ ତ ଭିଡ଼ିଓ ଯେନ୍ତା ଆସବା। ଏବେ କେକ୍ କଟାକୁଟି ତ ସରିଗଲା। ଚାଲ, ଏବେ ଆମର୍ ହିରୋଇନ୍ ମନର୍ ସାଙ୍ଗେ ଫଟୋ ନେମା। ଇଟା ଗୁଟେ ଦେଖ ହିରୋଇନ୍, ଇଟା ମେନ୍ ହିରୋଇନ୍, ଆର୍ ଗୁଟେ ଆମର୍ ହିରୋଇନ୍ ସାଙ୍ଗେ ବି ଫଟୋ ହେମା। ଚାଲ, ଇଟା ଗୁଟେ ଦେଖ, ଯେନ୍ତା କେକ୍ ଖେଇ ଦେଇଛନ୍ ପୁରା ଆମର୍ ହିରୋଇନ୍ ଗୁଟେ। ଆର୍ ଗୁଟେ ହିରୋଇନ୍ ଦେଖ। ଓ ମାଇ ଗଡ୍! ତାରପରେ ହିରୋଇନ୍ ମନର୍ ସାଙ୍ଗେ ଫଟୋ ଫୁଟା ହେଇ ସାରଲା ପରେ ପଲେଇ ଯିମା ବାହାରକେ। ସବୁ ଏତେ ଭିଡ଼, ବହୁତ ଭିଡ଼, ଏତେ ଲୋକ୍ ଥିଲେ ନା। ଏବେ ଚାଲ, ଧୀରେ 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 ବାହାରକେ ପଲେଇ ଯିମା ଆମେ। ତାରପରେ କେକ୍ କୁକା କାଟି ସାରି ଫଟୋ ହେଇକିନା ତାରପରେ ବାହାରି ପଡ଼ଲୁ ଡ୍ୟାନ୍ସ କରବା ଲାଗି ବାହାରକେ। Okay, bye.